ହ୍ୟାଲୋ, ଜୁହାର। ମୁଇଁ ତୃପ୍ତି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତୃପ୍ତି ଜୋନ୍କେ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଇନୁ ଭଲରେ ଅଛୁ। ଆଉ ଇ ସିଜନ୍ର ବଡ଼ି ଆମେ ନୁହେଁ ପାରୁଁ, ଯେନ୍ଟାକି ଶୀତ୍ ମାସେ ପାରସନ୍। ଗଲା ଥର ଆଗରୁ ନୁ ପାରିଥିଲୁ ନ, ହେଲେ ଏଇଥର ନାଇଁ ପାରବାର୍। ତ ଇଟା ଆମେ ଭାବୁଛୁଁ ବଡ଼ି ପାରମୁ। ଆଉ ଇ ବଡ଼ି ପାରବାର୍ ଲାଗି ସେହି ଦିନ କଲେ ନାଇଁ ହୁଏ, ଏଥିର୍ ଲାଗି ଆଗର୍ ଦିନୁ କିଛି ସଜବଜ କରବାର୍କେ ପଡ଼୍ସି। ଆଉ ସେଥିର୍ ଲାଗି ମୁଇଁ ଭାବଲି କି ଭିଡ଼ିଓ ବି ସେୟାର କରମି, ଆମେ କେନ୍ତା ପାରସୁଁ ଯେ। ତ ଆମେ କେନ୍ତା କରି କଖାରୁ ବଡ଼ି ପାରସୁଁ ଯେ ଦେଖିବେ। ଇଟା ଦେଖୁନ୍, ବିରି ପାନି ପକା ହେଇଛେ, ବତୁରାଇ ଦେଇଛନ୍। ଆଉ ଇଟା ସନ୍ଧ୍ୟାବେଲେ ପିସି ଆନବେ। ଆମର୍ ଇ ପଡ଼ାରେ ଅଛେ ମେସିନ୍ ବେଲେ ପାଖେ ଅଛେ, ସେଟା ପିସି ଆନବେ ବେଲେ ବେଲେ। ଆଉ ଆମେ ଇଟା କାଲ୍ ପାରମୁ ସକାଲେ। ତ ଦେଖୁନ୍, ଇଟା ଦିନ୍ ବେଲନୁ କଖାରୁକେ ଚାଞ୍ଚି କରି ରଖିଦେଇଥିଲେ, କାଟି କୁଟା କରି କୁରି କରି ରଖିଦେଇଥିମୁ। ଦେଖୁନ୍, ଇହାଦେ କାଟି ଦେଇଛନ୍, ମା କାଟୁଛନ୍। ରାତିକେ ପରେ ଫେର୍ ନୁନିକେ ଦେଖବାର୍ ଥିସି, ହେଥିର୍ଲାଗି ଆମେ ଏନ୍ତା କାମ୍ ସବୁ ଯାହା ଥିସି ସବୁ ଦିନ୍ ବେଲେ ସାରି ଦେଇଥିସୁଁ। କୁରି ଦେଇଥିଲେ ଗଲା। ଏଇଟା ନୁନି ରାତି ରହେବା ନାଇଁ ରହେବା କେତେ କଥା ଥିସି। ରାତି ଆଉ ହଇରାଣ ହେବାର୍କେ ନାଇଁ ପଡ଼େ, ଦିନ୍ ବେଲନୁ ଉସରେଇ ଦେଇଥିଲେ। ତ ହେଥିର୍ଲାଗି ଆମେ ଇଟା 2-3 ବଜେ ଆଡ଼େ ଇଟା ସବୁ, ଇଟା କାମ୍ ମାନେ ସବୁ କରିଦେସୁଁ। ସବୁ କରି ସାରିଲା ଉତାରୁ ଏତେ ହେଲା। ଏନ୍ତା କୁରଲେ ଭଲ୍ ଲାଗ୍ସି। ଅଧା ଲୋକ୍ ଗ୍ରାଇଣ୍ଡିଙ୍ଗ୍ ବି କରିଦେସନ୍ ଯେ, ସେଟା ଗ୍ରାଇଣ୍ଡିଙ୍ଗ୍ କରିଦେଲେ କାଣା କି ବେଶୀ ପାଏନ୍ ହେଇଯାଏସି, ଭଲ୍ ନାଇଁ ଲାଗେ। ଏନ୍ତା କୁରଲାଥି କୁରଲେ ଭଲ୍ ହେସି। ଦେଖୁନାହାନ୍ତି। ଏଇଟା ମୁଇଁ ମସଲା ବି ପିସେଇ ଦେଇଥିଲି ନ। ଏଥି ଦେଇଛେଁ ଜିରା, ଅଦା, ଲେସୁନ୍ ଆଉ ଶୁଖା ମିର୍ଚା। 2-3 ଦିନର୍ଟା ଥରକେ ପିସେଇ ଦେଇଛେଁ। କେତେ ଫେର୍ 2 ଦିନ୍ 3 ଦିନ୍ ହେଇ ହେଇ କାମ୍ ଟିକେ କର୍ମୁ ବୋଲି ସବୁକେ ଥରକେ ସାରି ଦେଇଥିଲି। ମସଲାଟା ଯେତେ ଦିନ୍ ଯିବା ହେତେ ଦିନ୍ ତକ୍ ପାରିଦେମୁ। ସରିଗଲେ ଫେର୍ ମସଲା ପଛେ ପିସେଇ ଦେମୁ ବୋଲି। ଇଟା ଆରି ଦିନର୍ ସକାଲେ ମା ଫେନୁଛନ୍। ମୁଇଁ ଫେନି ନାଇଁ ଜାନେ ବେଲେ ମା ଫେନସନ୍। ଇଆଡ଼େ ରଖା ହେଇଛେ ବିରି। ଏଟା ଫେନି ଦଉଛନ୍ ସବୁ। ଇଟା ସେ ପିସେଇ ଆନଲା ବିରି ଅଛେ, ଆଉ ମସଲା ଦେଇଛୁଁ ଏଥି, ଆଉ କଖାରୁ ଟିକେ ଦିଆହେଇଛେ। ଆମେ ଏଥି ନୁନ୍ ନାଇଁ ଦଉଁ, ରାସ୍ ବଡ଼ିଥି ଟିକେ ନୁନ୍ ଦେସୁଁ, କଖାରୁ ବଡ଼ିଥି ନାଇଁ ଦଉଁ। ତାମାନେ ଫେନି ଦେଲେ ମୁଇଁ ପାରିଦେମି। ଦେଖୁନ୍, ଇଟା ଦୁଇ ଘଟ୍ ହେଲା। ଗଲା ଥର ଆମେ ଛତେ ପାରିଥିଲୁ, ଇଥର ଛତ୍ଟା ଖାପି ଦେଇଛନ୍, ଛାଉନି କରିଦେଇଛନ୍ ବେଲେ ସେନୁ ପାରି ନାଇଁ ହେଲା ବେଲେ ଆମେ ହେଥିର୍ ଲାଗି ଆଜକା ମାନେ ଯେନ୍ ଦିନ ବରି ପକାଲୁ, ସେଟା ବାରିଆଡ଼େ ପକଉଛୁ। ଦେଖୁନ୍, ଦୁଇ ଘଟ୍ ହେଲା, ଆଉ ଫିର୍ ପାରବାର୍ ଅଛେ, ପାରମୁ ପଛେ। ଆଉ ଇଟା 1-1:30 ବଜା ଆଡ଼େ ଇଟାକେ ଥରେ ଉଲ୍ଟେଇ ଦେଇଥିଲୁ, ପଛାଡ଼୍ ପାଲ୍ଟା ଶୁଖବା ବୋଲି। ଦେଖୁନ୍, ଆଦେ ଉଲ୍ଟା ହେଇଛେ, ଇଥିର୍ ପଛାଡ଼େ କାଣା କାଣା ଲାଗିଛେ, ସେଟା ଇଗ୍ନୋର କରବେ। ଆରେ ବର୍ଷର ଚିହ୍ନା ଏ ବରିର ବାଗିର୍ ଲାଗୁଛେ, ଚିହ୍ନାଟା ରହିଯାଇଛେ। ଦେଖୁନ୍, ଇ ପାଲ୍ଟା ବି ଶୁଖିଯିବା। ଆଉ ହେଇ ଦିନ ଆମେ ସନ୍ଧ୍ୟା ବେଲେ 6:30-7 ବଜେ ଇଟାକେ ଉତ୍କେଇ ଦେଇଥିଲି ମୁଇଁ। ଶୁଖିଥିଲାନ, ପୁରା ଭାବେ ଶୁଖିଥିଲାନ, ଗୁଟେ ବି କାଇଁ ନାଇଁ ଭାଙ୍ଗିଥାଇ କି କିଛି ଲାଗି ନାଇଁ ଥାଇ କପଡ଼ାରେ, ଶୁଖି ଯାଇଥିଲାନ ସବୁବେଲେ ସବୁ ଉତ୍କେଇ ଦେଲି। ଦେଖୁନ୍ ଆଦେ। ଆପଣମାନେ ବି ତ ଏନ୍ତା ହିଁ କରୁଥିବେ। ଆଉ ଇଟା 2-3 ଦିନ୍ ବରି ପାରବାର୍ ଅଛେ ଲଗାତାର୍। କଖାରୁ ବରି, ରାସ୍ ବରିଟା ନୁହେଁ ପାରୁ, ପଛେ ଟିକେ ପାରମୁ ସେଟା। ରାଶି ଟିକେ ନାଇଁ ମିଲବାର୍ ତ ହେଥିର୍ ଲାଗି ନୁହେଁ ପାରୁ, ରାଶି ମିଲଲେ ସେଟା ବି ପାରମୁ। ଦେଖୁନ୍, ଇଟା ଆମର୍ ବରି ଏତେ ହେଲା ଦିନକର୍ଟା। ସୁନ୍ଦର୍ ସୁନ୍ଦର୍ ହେଇଛେ, ଖାଇବାର୍ ଲାଗି ବି ଭଲ୍ ଲାଗ୍ସି ପହେଲା ପହେଲା। ପଛେ ଆଉ ବେଶୀ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି। ପହେଲା ପହେଲା ଏଛେନି ମାସେ 2 ମାସ୍ ବରି ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଶା କରୁଛେଁ ମୋର୍ ଇ ଛୋଟିଆ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଥିବା। ଆଉ ଯଦି ବି ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ଫିର୍ ଦେଖା ହେମା ଗୁଟେ ଭିଡ଼ିଓରେ। ଜୁହାର।